ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଜିକା ହେଲା ଶନିବାର ଦିନ, ଆଉ ଇଟା ନାସ୍ତା ପତର କରି କରି ଇଟା ମୁଇଁ ରାନ୍ଧୁଛେଁ। ଆଜି ଲାଇନ୍ ନାଇନ ବେଲେ ଚୁଲି ରାନ୍ଧୁଛେଁ। ରେସିପି କେତେ ସେୟାର କରମି ସବୁଦିନି। ଦେଖୁନ୍, ଇଟା ତୁନ୍ ବସେଇ ଦେଇଛେଁ। ଆଜିକା ଚୁଲି ରାନ୍ଧୁଛେଁ ଇଟା। ବହୁତ ଗରମ ଲାଗୁଛେ, ଚୁଲି ରାନ୍ଧୁଛେଁ ଯେ। ଲାଇନ୍ ଭୋଲ୍ଟେଜ୍ କମ୍ ଥିଲା, କାଁ କରବା, ସକାଲୁ ଚୁଲି ଜାଲିଛେଁ। ଇଟା ଆମର୍ ରନ୍ଧା ଘର ଦେଖୁନ୍। ରାନ୍ଧୁଛେଁ ଇଟା। ତାପରେ ଇଟା ଦେଖୁନ୍, ମୁଇଁ ଚୁଲି ରାନ୍ଧୁଛେଁ ଆଜିକା। ପାଏନ୍ ଟିକେ ବସେଇ ଦେଇଛେଁ। ଭାତ୍ ମାଗଲେ ବେଲେ ଭାତ୍ ଦଉଥିଲି ବେଲେ ଇଟା ନିଆଁ ଲିଭି ଯାଇଥିଲା ନ, ଫିର୍ ଡବଲ୍ ଇଟା ଜାଲୁଛେଁ। ଆଜିକା ଚୁଲି ରାନ୍ଧୁଛେଁ, ଲାଇନ୍ ପଲେଇ ଯାଇଛେ ବେଲେ। ପାଏନ୍ ଟିକେ ବସେଇ ଦେଇଛେଁ ଦେଖୁନ୍। ଆଜିକା ସେୟାର କରମି ଆପଣମାନଙ୍କୁ କର୍ଲା ଶାଗ୍। କର୍ଲା ଶାଗ୍ କେନ୍ତା ରାନ୍ଧମି ଦେଖବେ ଆପଣମାନେ। ଇଟା ଦେଖୁନ୍, ବାଇଗନ୍ କାଟି କରି ଇଟା ସିଝେଇ ଦେଇଛେଁ। ତାପରେ ଛୋଟ୍ ଛୋଟ୍ କର୍ଲା ଥିଲା ବେଲେ କାଟି ଦେଇଛେଁ, ଲଗେଇଦେମି, ମିଶେଇଦେମି ଶାଗେ। ଶାଗ୍ ବି କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆଉ କର୍ଲା ଶାଗ୍ ନା କାଟ୍ଲେ ଟିକେ ଭଲ୍ ନା ହୁଏ। ମୁଇଁ ତ କାଟି ଦେସି, ଜହ ନା କାଟେ, ଟିକେ ଟିକେ କାଟି ଦେସି। ତାପରେ ଦେଖୁନ୍, ଏଟା ବାଇଗନ୍କେ ସିଝେଇ ଦେଇଛେଁ। ନିଆଁ କେନ୍ତା ଜଲୁଛେ ଦେଖୁନ୍, ଏନ୍ତା ଜଲୁଥିଲେ ତ ଭଲ୍ ଲାଗ୍ସି ରାନ୍ଧବାର୍କେ। ତାପରେ ଦେଖୁନ୍, ମୋର୍ ବାଇଗନ୍ ସିଝିଗଲାନ। ତାପରେ ସେ ପାନିରେ ଶାଗ୍କେ ଟିକେ ଦେଇଦେମି। ମୁଇଁ ଗରମ୍ ପାନି ଟିକେ ପକେଇ ଦେସି ଶାଗ୍କେ। ଯଦି ଗରମ୍ ପାନି ଟିକେ ପକେଇଦେଲେ ପିତା ଟିକେ କମି ଯାଏସି, କମ୍ ପିତା କର୍ସି, ନାଇଁ ହେଲେ ତ ବିଲକୁଲ୍ ଖାଇ ନା ହୁଏ। ଆଉ ଯେନ୍ମାନେ ପିତା ଜିନିଷ୍ ପସନ୍ଦ କରସନ୍, ସେମାନେ ସୋଜ୍ ଖରଡ଼ି ଦେସନ୍ ତେଲେ। ମୁଇଁ ବାକି ଯେଭେ ରାନ୍ଧସି, ଏନ୍ତା କରି ହିଁ ରାନ୍ଧସି। ଏନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି, କମ୍ ପିତା କର୍ସି। ନାହେଲେ ଶାଗ୍ ପିତା ଜିନିଷ୍ ପିତା ନା କର୍ବା କେଁ। ଆଉ ଶାଗ୍ ଜିନିଷ୍ ଯେତେ ଜହ ସିଝାଲେ ଗଲେ ଭଲ୍ ନାଇଁ ଲାଗେ। 2 ମିନିଟ୍ ବାଗିର୍ ଏଇଟା ସିଝେଇ ଦଉଛେଁ, ପାନି ପକେଇ ଦଉଛେଁ। ତାପରେ ଦେଖୁନ୍, ଥଣ୍ଡା ପାନି ଏଇଟା ବି ପକେଇଦେଲି ଟିକେ। ତାପରେ ଦେଖୁନ୍, ଇହାଦେ ବରି ଭାଜି ଦଉଛେଁ ମୁଇଁ। ତାପରେ ଶାଗ୍କେ ଛାନି କରି ରଖିଦେଇଛେଁ ଆର ସାଇଡ଼୍ରେ। ତାପରେ ମୋର୍ ବରି ହେଇଗଲାନ। ତାପରେ ତେଲ୍ ଦେଇଦେଲି, ସୋର୍ଷୋ ଦେଇଦେମି। ତାପରେ କଞ୍ଚା ମିର୍ଚା ଆର୍ ପିଆଜ୍କେ ଭାଜି ଦଉଛେଁ। ଛୋଟ୍ ଛୋଟ୍ ବରି ଇଟା ପକେଇଥିଲେ ମା ଘରେ, ଶାଗେ ଲଗାଲେ ଭଲ୍ ହେସି ଇଟା। ବେଲେ ଇଥି କର୍ଲା ଶାଗେ ବରି ଆଉ ବାଇଗନ୍ ଆଉ ଟମାଟର୍ ଦଉଛେଁ ଆଉ ପିଆଜ୍। ବରିକେ ଦେଖୁନ୍, ପାଏନ୍ ଟିକେ ଦେଇକରି ବତୁରେଇ ଦେଇଛେଁ। ଏଟା ବତୁରିଲେ ଭଲ୍ ଲାଗ୍ବା। ଆଉ ଯଦି ପାଏନ୍ ଟିକେ ନା ଦେବ ବେଲେ ଟିକେ ଶୁଖା ଶୁଖା ଲାଗ୍ସି ଶାଗେ ଦେଲେ। ବେଲେ ମୁଇଁ ଏନ୍ତା ବତୁରେଇ କରି ଟିକେ ରଖିଦେଇଥିସି। ତାପରେ ଦେଖୁନ୍, ଏ ଶାଗ୍କେ ମୁଇଁ ଦେଇଦେମି। ଶାଗ୍କେ ଚିପି ଚିପି ଲଗେଇଦେବ। ଜାରି ଜାରି ଲଗେଇ ଦଉଛେଁ। ସିଝିଗଲେ ପୁରା କମ୍ ହେଇଯାଏସି ଶାଗ୍। ହେଲେ ଭଲ୍ ଲାଗ୍ସି। ବସିକରି ରାନ୍ଧବ ଆରାମସେ। ହିଟର୍ ଥି, ଗ୍ୟାସ୍ ଥି ରାନ୍ଧବ ବେଲେ ଠିଆ ହେଇଥାନ। ତାପରେ ଦେଖୁନ୍, ଟମାଟର୍ ବି ହେଟା ବଡ଼୍ ବଡ଼୍ଟା ଦୁଇଟା କାଟିକି ରଖିଥିଲି, ଦେଇଦେଲି। ତାପରେ ନୁନ୍ ଟିକେ ଦେଇଦେମି। ତାପରେ ଦେଖୁନ୍, ଟମାଟର୍କେ ମିକ୍ସ କରିଦଉଛେଁ। ଚୁଲି ରାନ୍ଧଲେ ବହୁତ୍ ଟେଷ୍ଟ ଲାଗ୍ସି, ଯେନ୍ସି ଜିନିଷ୍ ହେଲେ ବୋଲି। ମତେ ତ ଭଲ୍ ଲାଗ୍ସି। ବାକି ଏଭେ କଧରା ଲାଗ୍ସି ରାନ୍ଧବାର୍କେ, ଚୁଏଇ ଘାଏ ଜାଲ, ତାପରେ ରାନ୍ଧୁଥ, ଇଆଡ଼େ ଚୁଏଇ ଘାଏ ଦେଖୁଥ, ସବୁଆଡ଼େ ଦେଖବାର୍କେ ପଡ଼୍ସି। ଆଉ ରାନ୍ଧୁଥିଲା ବେଲେ ରାନ୍ଧୁଥିବ ନ, କେନ୍ଟା ଗୁଟେ କର୍ମି ଆର୍ ରାନ୍ଧ୍ମି ବେଲେ ନାଇଁ ହୁଏ। ହିଟର୍ ଥି ଯେ ବସିକରି ଗୁଟେ କାମ୍ଟେ କରିପାରବ। ଏଇଟା ସବୁ ପାଖେ ରଖିଦେଲେ ଯାଇକି ଚୁଲିରଟା ହେନ୍ତା ହେସି। ତାପରେ ବରିକେ ଦେଖୁନ୍, ମୁଇଁ ଦୁତି ଖଣ୍ଡ କରିଦଉଛେଁ। ତାପରେ ବରିକେ ଦେଇଦେଲି। ତାପରେ ବାଇଗନ୍ ବି ଦେଇଦେମି ତାର୍ ସାଙ୍ଗେ। ବାଇଗନ୍ ବି ଗୁଟିଏଟା କାଟିକି ରଖିଥିଲି ସେଇଟା। ତାପରେ ଭଲସେ ମିକ୍ସ କରିଦେମି। ବାଇଗନ୍କେ ପୁରା ମିଶେଇଦେମି। ବାଇଗନ୍, ଟମାଟର୍ ସବୁ ମିକ୍ସ ହେଇଯିବା ଶାଗ୍ ସାଙ୍ଗେ। ଚୁଲି ରାନ୍ଧଲେ ଫଟାଫଟ୍। ଘାଏକେ ଦେଖୁନ୍, ମୋର୍ ତୁନ୍ ହେଇଗଲା। ଆଇ ଜଲ୍ଦି ରାନ୍ଧିଦେଲି ନ ବି। ଦେଖୁନ୍, ମୋର୍ କର୍ଲା ଶାଗ୍ କେନ୍ତା ହେଇଛେ ବତାବେ କମେଣ୍ଟ କରିକି। ଆଉ ଆପଣମାନେ ବି କେନ୍ତା ରାନ୍ଧୁଛନ୍ ଯେ କହେବେ। ଇହାଦେ ମୁଇଁ ରନ୍ଧା ବଢ଼ା କରି ସାରିଲି। ଆଉ ଲାଇନ୍ ଆସ୍ଲା ନ ଏବେ, ରାନ୍ଧି ସାରିଲି ଆଉ ଲାଇନ୍ ଆସ୍ଲା। ତାପରେ ସିଲାମି। ଏଇଟା ଦେଖୁନ୍, କେତେ କପଡ଼ା ମାନେ ରଖିଛି। ଏତ୍କି ରଖିଛେଁ କପଡ଼ା ମାନେ। ଏଇଟା ସବୁ କପଡ଼ା ମାନେ ସବୁ ସିଲେଇ ସାରମି ଆଉ ଘରକେ ଯିମି। ତାପରେ ଏଇଟା ଦେଖୁନ୍, ମାଲ୍ ଗନ୍ଥିଛେଁ, କେଡ଼େଟା ଗୁଟେ ଦେଖବେ। ଦେଖୁନ୍, ମୋର୍ ମାଲ୍ ଯଦି ଭଲ୍ ଲାଗୁଛେ ବେଲେ କମେଣ୍ଟ କରିକରି ବତାବେ। ଆଉ ଆମର୍ ଭିଡ଼ିଓ କେନ୍ତା ଦେଖୁଥିବେ, ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ଆଉ କେହି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ବି କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେୟାର୍ ବି ଟିକେ କରିଦେବେ। ଆଉ ରଖୁଛୁ ଇନ, ବାଏ।